ଜୟ ମା ସମଲେଇ। ଯୋଗେଶ ଦାଦା ଯେନ୍ଟା କହିଛନ୍, ଠିକ୍ କହିଛନ୍। ଯୋଗେଶ ଦାଦା କାଣା କହିଛନ୍, ଆପଣ ଯାଇକି ୟୁଟ୍ୟୁବରେ ସର୍ଚ୍ଚ କରବେ। ଲେକିନ୍ ଇ ପୋଷ୍ଟ ଲାଗି ବବାଲ ହେଇଛେ ଯେ କେହି ଖରାପ ଭାବିବେନି। ଯଦି କେହି ଖରାପ ଭାବିବେ, ମୋର କିଛି ଅସୁବିଧା ନାଇଁ। ସେମାନେ ମୋର୍ କହୁଛନ୍, ଆମର କିଛି ତ ଅଲଗା ଥାଏ। ମାନେ ସେମାନଙ୍କର ନିଜର ମତ ସେମାନେ କହିଛନ୍। କୌଣସି ପଶ୍ଚିମ ଓଡ଼ିଶା ଲୋକମାନେ, ମାନେ ଲୋକ କଥା, ଲୋକମାନେ ଆମ ଓଡ଼ିଆ ଇଣ୍ଡଷ୍ଟ୍ରିରେ କାମ କରିପାରିବେନି। ପହଲା ସେ କହିଛେ କାମ କରିପାରିବେନି, ତାପରେ ସେ କାହାକେ ଠେକି ଦେଇଛେ ଯେ କିଛି ଫାଇନାଲ ନି ହେବାର ତକ୍ କହିଛେ, ଜୟ ଜଗନ୍ନାଥ କହିଛେ। ବେଲେ ବୁଝି ହଉଛେ ତ? ମାନେ ସେମାନେ ଡାଇରେକ୍ଟ ଆମର୍ ସମ୍ବଲପୁରିଆ ମାନକେ କହୁଛନ୍। ବା ଦାଦା ଠିକ୍ ବୁଝିଛନ୍, ବୁଝୁନ୍। ହେଥିଲାଗି ଆମେ ବେପାର ବାଲେ ଦାଦା ସପୋର୍ଟ ଅଛନ୍। ଯେନ୍ ଯେନ୍ ମାନେ ଦାଦା ସପୋର୍ଟ ଅଛନ୍, ସେମାନେ ଭିଡ଼ିଓ ବନ ଆଉ ଦାଦାକୁ ଟେକ୍ କର, ଯେ ଦାଦାରୁ ମୋଟିଭେଟ୍ ମିଲବା। ଆଉ ସେମାନେ ଆମର୍ ଲାଗି ଆଉ ଫ୍ୟୁଚର ପ୍ଲାନିଂ କରବେ। ଯେନ୍ତା କି ଇଟା ଦେଖୁନ୍, ସେମାନେ ପଶ୍ଚିମ ଓଡ଼ିଶା ନି କହବା କଥା, ସେମାନେ କହବା କଥା କେନ୍ସି ବି କଳାକାରକେ ସେ ସୁଯୋଗ ଦିଆ ନି ଯାଏ, କେନ୍ସି ବି କଳାକାରଙ୍କୁ ସୁଯୋଗ ନି ଦିଆଯାଏ, ଯେ ଯେତେବେଲେ ତକ୍ ଇଟା କାମ ନି ସରବାର ତକ୍। ଲେକିନ୍ ସେମାନେ ଖାଲି ଜଣକେ ଟାର୍ଗେଟ୍ କରିଛନ୍। ଭାଇ, ଜଣକେ ଯଦି ଟାର୍ଗେଟ୍ କରିଛନ୍ ବେଲେ ସେମାନେ ପ୍ରତିକ୍ରିୟା କରବା ନା। ସେଥି ଭିତରୁ ଆମେ ବି ଆଉ, ଆମକେ ତ କେବେ କାମ ମିଲେନି, ଲେକିନ୍ ଯାହାକେ ମିଲିଛେ, ଯେମାନେ ଆମର କରୁଛନ୍, ସେମାନକେ ତ କମ୍ ସେ କମ୍ ସପୋର୍ଟ କରିପାରମା। ସେମାନକେ ସପୋର୍ଟ କରୁନ୍ ଆଉ ଟେକ୍ କରୁନ୍, ଦାଦା ମୋଟିଭେଟ୍ ହେବେ। କାଏଁ କି ଯଦି ଓଡ଼ିଆ ଇଣ୍ଡଷ୍ଟ୍ରି ଆମକେ ମନା କରୁଛେ, ତାର ମାନେ ଇଟା ନୁହେଁ କି ନି କରିପାର ବୋଲିକିରି। ସେ କହୁଛେ କାମ ନି ବନବାର୍ ତକ୍। ଧର 10 ବର୍ଷ ତକ୍ କାମ ନି ବନଲା, ନି ହେଲା। ଦାଦା ଠିକ୍ କହିଛନ୍, ଯେନ୍ଟା କହିଛନ୍ ଦାଦା ଠିକ୍ କହିଛନ୍, ପରଫେକ୍ଟ କହିଛନ୍। ବେଲେ ଦାଦା ଯେନ୍ଟା ଯୋଗେଶ ଦାଦା କରୁଛନ୍, ସେଟା ଆକ୍ଚୁଆଲି ଫ୍ୟୁଚର ଲାଗି କରୁଛନ୍, ଆମର୍ ଲାଗି କରୁଛନ୍, ଆମର୍ ପିଢ଼ି ମାନେ ଯେ ଆସବେ, ସେମାନଙ୍କର ଲାଗି କରୁଛନ୍ କି ସେମାନେ ଏନ୍ତା ଧୋକା ନି ଖାଉନ୍, ଏନ୍ତା ଦୁଃଖ ନି ପାଉନ୍ ବୋଲିକି ଯୋଗେଶ ଦାଦା କରୁଛନ୍। ଆଉ ଦାଦା ସପୋର୍ଟ କର। ଲେକିନ୍ ହେନ୍ତା ପୋଷ୍ଟ ନି କରବା କଥା, ବାଧି ହେସି, ସମ୍ବଲପୁରିଆ ମାନକେ ବାଧବା, କାଏଁ ସେ ହେନ୍ତା କଥା କହିଛନ୍। ଠିକ୍ ଅଛେ, ସପୋର୍ଟ କର। ଆଉ ଡରବ ବେଲେ ବହୁତ ଭଲ୍ ଏ, ଡରିକି ଭିଡ଼ିଓ ବନାବ ଆଉ ଭଲ୍ ଏ। ଡରି ଡରି ଯେନ୍ଟା ଭିଡ଼ିଓ ବନାବ ସେଟା ରିଏଲ୍ ଥିବା, ମାନେ ଯେନ୍ ଦିଲ୍ ନୁ ବାହାରବା, ବୁଝିହଉଛେ ତ? ବେଲେ ଡରି ଡରି ଭିଡ଼ିଓ ବନାଅ, ନି ଡରିକି ଭିଡ଼ିଓ ବନାଅ, ଲେକିନ୍ ଭିଡ଼ିଓ ବନାଅ। ଡରବ ବେଲେ ତୁମର ମାଇଣ୍ଡ ତେଜ୍ ହେବା। ଡରି ଡରି ଭିଡ଼ିଓ ବନାଅ। ବେଲେ ଏଛେନ୍ ଷ୍ଟାର୍ଟ କର, ଏଛେନ୍ ଯଦି ନି କରି ପାରନା କେବେ କରବ? ଜାନୁଛେଁ, ମୋର୍ କଥା ବେକାର ଲାଗୁଛେ, ଲେକିନ୍ ଯେତେ ବି ବଡ଼ ବଡ଼ ସେଲିବ୍ରିଟି ଆମ ସମ୍ବଲପୁରୀ, ଯେତେ ବି ବଡ଼ ବଡ଼ ସମ୍ବଲପୁରୀ ମାନେ ଅଛନ୍, ସମ୍ବଲପୁରୀ ସେଲିବ୍ରିଟି ମାନେ ବଡ଼ ବଡ଼, ସେମାନେ ସପୋର୍ଟ କର ଦାଦାକୁ, ଆମେ ବି ସପୋର୍ଟ କରୁଛୁଁ। ଆମ ଗୁଟେ ଗୁଟେ କରି ବୁନ୍ ବୁନ୍ କରି ସମୁଦ୍ର ଭର୍ତି କରସନ୍ ଯେ, ବୁନ୍ ବୁନ୍ କରି କେ ବହୁତ ବରଷ ଲାଗିଯିବା। ହେଥିର୍ ବାଲ୍ଟିନେ ବାଲ୍ଟିନେ କରି ଆମେ ଡ୍ୟାମେ କର୍ମା। ହେନ୍ତା ବାଲ୍ଟିନେ ବାଲ୍ଟିନେ ସଭେ ଭିଡ଼ିଓ ବନ ଆଉ ଦାଦା ଟେକ୍ କର, ଦାଦା ଖୁସ୍ ହେବେ, ମୋଟିଭେଟ୍ ହେବେ, ଆମର୍ ଲାଗି ଫ୍ୟୁଚର୍ ଲାଗି କରବେ। ଆଉ ସମ୍ବଲପୁରୀ ଆଗଦି ଥିଲା, ଆଗଦି ଅଛେ, ଆଗଦି ରହବା। କେନ୍ତା? ସମ୍ବଲପୁରୀ ଯେତେବେଲେ G20 ଯେତେବେଲେ ସମ୍ମିଳନୀ ହେଲା, ହେତେବେଲେ ଆମର୍ ସମ୍ବଲପୁରୀ ଗାନା ବାଜଲା, ସ୍ୱାଗତ ଲାଗି ଗାନା ବାଜୁଥିଲା। ମାନେ ଭାବି ଦେଖୁନ୍, ଆଉ ପୂଜା ବି କେନ୍ସି ନେସି ବେଲେ ଆମର୍ ସମ୍ବଲପୁରୀ ଢୋଲ୍ ନିଶାନ୍ ତାସା ବାଜସି ବେଲେ ମା, ମାନେ ଦେବୀ ମାତା ଖୁସ୍ ହେସନ୍। କାଏଁ ଖୁସ୍ ହେସନ୍? ଭଗବାନ ସପୋର୍ଟ ଥି ଅଛନ୍ ସମ୍ବଲପୁରୀର। ବେଲେ ଆମେ କିଏ? ଆମେ ଛୋଟ ଛୋଟିଆ ମନୁଷ। ଆମେ ମାନେ ବି ସଭେ ସପୋର୍ଟ ଦେମା ବେଲେ ବନି ପାରବା। ଆମର୍ ଯଦି ଫ୍ୟୁଚର ପ୍ଲାନିଂ ଦାଦା କରୁଛନ୍, ବେଲେ ତାର୍ ପାଇଁ ବହୁତ କିଛି ଭଲ୍ ଭଲ୍ ଜିନିଷ୍ ଭାବିଥିବେ। ଠିକ୍ ଅଛେ, ତ ଦାଦା ସପୋର୍ଟ କରୁନ୍। ଟାଟା, ବାଏ, ଫେର୍ ଭେଟ୍ମା ନେକ୍ସଟ ଭିଡ଼ିଓ ଥି।